ଜୟ ଶ୍ରୀରାମ, ଜୟ ଛତ୍ରପତି ଶିବାଜୀ ମହାରାଜ। ହେ ଗାଇସ୍, ସ୍ୱାଗତ କରୁଛୁ ସମସ୍ତଙ୍କୁ ମୁନା ଭାଇ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ। ଇହାଦେ ମୁଇଁ ଅଛେ ଘରେ ବର୍ତ୍ତମାନ। ଇହାଦେ ସକାଳୁ ସକାଳୁ ସମସ୍ତଙ୍କୁ ୱେଲକମ୍ ମୁନା ଭାଇ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ। କାଲି ଯେନ୍ ବର୍ଷା ବୁର୍ଷି ହେଲା, ସବୁ ପୁରା ଘର ଗୁରା ସବୁ ଇଟା ସବୁ ଇଏ ହେଇଗଲା ଆମରଟା। ତ ଇହାଦେ ଆମେ ଘରେ ଅଛୁ। କାଁ କରିବୁ ୟାର, ଲାଇଫ୍ ପୁରା ଟ୍ରେନିଂ ହେଇଯାଇଛି। କାଲିରର୍ ପାଏନ୍ ବର୍ଷାର ଅବସ୍ଥା ଇଟା, ସବୁ ଧୁକାରେ ଇଟା ସବୁ ଉଡ଼େଇ ନେଇଥିଲା। ତ ଫେର୍ ଇଟା ହତା କରିଛୁଁ। ଭ୍ଲଗ୍ ଏଥିର୍ ଲାଗି ଟିକେ ଆସି ନି ପାରବାର୍, କାଏଁ ହେଲା ମୁଇଁ ଯେନ୍ ମୋବାଇଲରେ ସୁଟ୍ କରୁଛେଁ ବର୍ତ୍ତମାନ, ସେ ମୋବାଇଲ ବହୁତ ହ୍ୟାଙ୍ଗ ହଉଛେ, ବହୁତ ଲଟକୁଛେ। ସେଥିର୍ଲାଗି ବୋଲି ଭିଡ଼ିଓ ଟିକେ ଜଲ୍ଦି ଆସି ନି ପାରବାର୍। ଭାବୁଛେଁ ମୋବାଇଲଟେ ନେବାର୍ ଅଛି ନୂଆଟା, କେନ୍ ମୋବାଇଲ ଆନଲେ ଭଲ୍ ଲାଗ୍ବା ଯେ ଟିକେ କମେଣ୍ଟ କର। ବହୁତ କିଛି ଜିନିଷ୍ ଘିନବାର୍ ଅଛି, ଭିଡ଼ିଓ ବନାଲେ ଯେତ୍କି ଜିନିଷ୍ ଲାଗ୍ସି ସବୁ କିଛି ଆନବାର୍ ଅଛି, ହେଲେ ଆନି ନି ହେବାର୍। କାଁ କରବ କହ? ଲାଇଫ୍ରେ ଏତେ ପ୍ରୋବ୍ଲେମ୍, ଏତେ ଜିନିଷ୍କେ ଫେସ୍ କରବାର୍ ପଡୁଛେ। ଆନମା ସବୁ ଜିନିଷ୍ ଧୀରେ ଧୀରେ, ଟିକେ ସବୁ କିଛି ଠିକ୍ ହେଇଯାଉ, ତାରପରେ ସବୁ ଆନମା ଧୀରେ ଧୀରେ। ତ ଆଜ୍ କାଣା ହେବା, କାଣା ନାଇଁ, ଚାଲ ଭ୍ଲଗ୍ ଭିଡ଼ିଓରେ ଦେଖମା। ଆଜ୍ ସକାଲୁ ସକାଲୁ ଭ୍ଲଗ୍ ଭିଡ଼ିଓ ଆରମ୍ଭ କରିଦେଲି ନ ବନାବାର୍। ତ ଆଜ୍ କାଣା ହଉଛି, ଚାଲ ଦେଖମା। ତ ଗାଇସ୍, ଇହାଦେ ମତେ ବିଜୁ ଫୋନ୍ କରିଥିଲା। ଇହାଦେ ମୁଇଁ ବର୍ତ୍ତମାନ ଘରେ ଅଛେ। ଇହାଦେ ଫୋନ୍ କରିଥିଲା ମତେ, କେନ୍କି ଗୁଟେ ଯିମା ବୋଲଛେ। ତ କେନ୍କି ଯିମା ଟିକେ ଚାଲ ଦେଖମା, କେନ୍କି ଯିମା ବୋଲଛେ ଯେ, ମୁଇଁ ବି ନି ଜାନି କେନ୍କି ଯିମା ବୋଲଛେ ଯେ। ତ ଚାଲ ଯିମା, କେନ୍କି ଯିମା। ସୋ ଗାଇସ୍, ମୁଇଁ ବର୍ତ୍ତମାନ ଇହାଦେ ଆସି ସାରିଛେଁ ବିଜୁ ଘର୍ ନୁ ଆସିକରି ଇଟା ଇହାଦେ ପରେ ବିଜୁ ତାର୍ ଭେନେ ଘରକେ ଯିମୁ ଇହାଦେ। ତ ଇଟା ଆମେ ଇହାଦେ ଯିମୁ। ତ ଇଟା ଲୋକ୍ ବାଇକ୍ରେ ଯାଏସନ୍, ବସ୍ରେ ଯାଏସନ୍, କାର୍ରେ ଯାଏସନ୍, ହେଲେ ଆମେ ଷଣ୍ଢ ଥିନ୍ ଯିମୁ, ଟ୍ରାକ୍ଟର ଥିନ୍ ଯିମୁ ତାର୍ ଭେନେ ଘର୍। ରେଡ଼ି କରୁଛୁ, ସବୁ ସାମାନ ଲଗାଲୁନ ଇହାଦେ। ତ ଇନୁ ଇହାଦେ ବାହାରମୁ, ଚାଲ ଜଲ୍ଦି ଜଲ୍ଦି ଯିମା। ଖରା ବି ବହୁତ ହେଲାନ ଗାଇସ୍ ଇହାଦେ ପୁରା। ଚାଲ ଯା, ହେଲା କେଁ? ହଉଛେ, ହଉଛେ, କେନ୍ ଏନ୍ତା ହଉଛୁ? ତ ଗାଇସ୍, ହେତେବେଲେ ହେଲାନ ମୁଇଁ ଇନ ଠିଆ ହେଇଛେଁ। ତ ସେ ଶଲା ଗାଡ଼ି ବେକ୍ କରି ଯାଇଛେ, ନି ଆସବାର୍। ତ କେତେ ଦୂର ଗଲା ଯେ ମୁଇଁ ଇହାଦେ ରୁଡ଼େ ଅଛେଁ। ସେଟା ଆସଲାନ ଇହାଦେ, ଗାଡ଼ି ସେନ ଠିଆ କରିଛେ। ତ ଚାଲ, ଆସଲେ ଯିମା ଇହାଦେ ତାର୍ ଭେନେ ଘର୍। କେତେ ଦୂର ଯାକ ଯାଉଛୁ, କେତେ ଦୁରିଆ ବାଟ ଦେଖମା। ମୁଇଁ ବି ନି ଯିବାର୍ ତାଲେ ଫାର୍ଷ୍ଟ ଟାଇମ୍ ଯାଉଛେଁ। ତ ଚାଲ ଯିମା। ଚଲା ଭାଇ। ତ ଗାଇସ୍, ଇହାଦେ ଆମେ ଏଇଟା ଟ୍ରାକ୍ଟରରେ ଯାଉଛୁ। ଦେଖ, ବସି ସାରିଲୁନ, ଇଏ ଚଲଉଛେ ଟ୍ରାକ୍ଟର, ଇଆଡ଼େ ବସିଛେ। ତ ଚାଲ, ଧୀରେ ଧୀରେ ଯିମା, ବହୁତ ଦୁରିଆ ରାସ୍ତା ବି ହେ ଟିକେ, କେତେବେଲେ ହେବା ଯେ କି ଜାନି। ତ ଗାଇସ୍, ଆମେ ଫାଇନାଲି ଇହାଦେ ସରଗିବାହାଲକେ ହମରି ଗଲୁନ। ଇନ ଦେଖଲାଉ, ଇହାଦେ ଇନ ଯୋଉ ଯିମା ଆଗକେ ଟିକେ କାଣା ହଉଛି ଯେ ଦେଖମା। ତ ଇନ ଆସନୁ ବେଲେ ଦେଖନୁ, ଇନ ବଜାର ବୁଜରି ବସିଛେ, ଇହାଦେ ଦେଖ। ଚାଲୁନ୍, ହୋଟେଲକେ ଯିମା। ହୋଟେଲ ଆଡ଼େ କାଣା ଅଛି ଯେ? କାଣା ଟିକେ ଖାଇ ଖୁଆ ଟିକେ ଦେମା। ଖରା ବି ବହୁତ ହଉଛେ ଇହାଦେ। 2 ଘଣ୍ଟା ଇନୁ ରେ ଘରକେ ପଲାମୁ ନ, ଆଉ କେନି ଯିମୁ। ଘର୍ ପଲାମା, ବସ୍ ଆସଲେ ବସ୍ରେ ପଲାମୁ, ଟ୍ରାକ୍ଟରରେ ନ ଦେମୁ, ବସ୍ରେ ପଲାମୁ। ତ ଚାଲ ଯିମା। ମିର୍ଚା ନାଇଁ, ମିର୍ଚା। ମିର୍ଚା ଅଛି। ଗାଇସ୍, ଆମେ ଇହାଦେ ଖାନା ପିନା ଖାଇଦେଲୁ, ନାସ୍ତା ନୁସ୍ତି ବି ଖାଇଦେଲୁ, 10 ବାଜିଲାନ। ତ ଇହାଦେ ଆମର ଅପେକ୍ଷା ରହେଲା ବସ୍‌କେ, ବସ୍‌ରେ ଘରକେ ଯିମୁ ତ। ତ ଇହାଦେ ବସ୍‌କେ ୱେଟିଂ କରୁଛୁ, ଚାଲ ବସ୍ କେତେବେଳେ ଆସ୍ବା, ଘରକେ ଯିମା ଖାଇବା। ତ ଗାଇସ୍, ଇଟା ମୁଇଁ ଲିମାଇ କରି ଇଟା ଘରକେ ପଲେଇ ଆସ୍ଲି। ସେନ ବିଜୁ ରହିଗଲା, ବସ୍‌ରେ ଯିବୁ ବୋଲୁଥିଲା, ହେଲେ ବସ୍‌ରେ ନି ଯାଏ ବୋଇଲେ। ତାମାନେ 5 ବଜେ ଆସ୍ବା, ମୁଇଁ ପଲେଇ ଆସ୍ଲି ଘରକେ। ସୋ ଗାଇସ୍, ମୁଇଁ ଫାଇନାଲି ଆମର୍ ଘରକେ ପଲେଇ ଆସ୍ଲି। ସରଗି ବାହାରନୁ ମାଗି ମାଗି ଆସ୍ଲି ଆମର୍ ଗାଁକେ। ତ ଖରା ବହୁତ ହଉଛେ, ହେଥିର୍ଲାଗି ଭିଡ଼ିଓ ଫିଡ଼ିଓ ବି ବନେଇ ନି ପାରଲି। ତ ଡାଇରେକ୍ଟ ଇଟା ମୁଇଁ ଆମର୍ ଘରକେ ଆସ୍ଲି ନ। ଆମ୍ ଗଛ୍ ତଲେ ବସିଛେଁ, ଦେଖ, ଠିଆ ହେଇଛେଁ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କର। ଜୟ ଶ୍ରୀ ରାମ।